ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସମସ୍ତଙ୍କୁ ଆମର ଟେକ୍ନିକାଲ ସୂର୍ଯ୍ୟ 02ରେ ବହୁତ ବହୁତ ସ୍ୱାଗତ। ଭୋଟ ଦେବା ଆଗରୁ ଇ ଭିଡିଓଟା ଆପଣମାନେ ଦେଖବା ନିହାତି ଦରକାର। ଆର୍ ନେଇ ଦେଖବେ ବୋଇଲେ ଆପଣମାନେ ଏକା ପସ୍ତାବେ, ମୁଇଁ ଇନେ ନେଇ ପସ୍ତାହୁଁ ଆଜ୍ଞା। ସିଧା କଥା ଏ। କାଁ ଯେ ଦେଖନ୍, ଯେକୌଣସି ଅପଡେଟ୍ ବି ଆମର ଟେକ୍ନିକାଲ ସୂର୍ଯ୍ୟ 02ରେ ସବୁବେଲେ ସଠିକ୍ ସୂଚନା ଏକା ମୁଇଁ ଆପଣଙ୍କୁ ପ୍ରୋଭାଇଡ଼ କରସି। ବରଂ 15 ଦିନେ ଗୁଟେ ଭିଡିଓ ପଛେ ଦେବି ଆପଣକେ, କିନ୍ତୁ ସଠିକ୍ ସୂଚନାଟା ମୋର୍ କାମ ହେଲା ଆପଣକେ ଜଣାବାଟା। କାଁ ଯେ ବାକି ଚ୍ୟାନେଲରେ ଆପଣକେ ମିଛ ମାୟା କରିଦେବେ ଆଜ୍ଞା, କିନ୍ତୁ ଆମର ଚ୍ୟାନେଲରେ ପୁରା ସଠିକ୍ ସୂଚନା ଆପଣମାନେ ଦେଖବାର୍ ଲାଗି ପାଇପାରବେ ଆଜ୍ଞା। ଆର୍ ଗୁଟେ କଥା ଅଛେ ଆଜ୍ଞା, ମଦ ମାଂସ 500 ଇ ଜାଗାରେ କେହି ବି ଆପଣମାନେ ବିକ୍ରି ନେଇ ହନ୍। ଭୋଟ ହଉଛେ ଅମୂଲ୍ୟ ସମ୍ପଦ ଆମର। ଯେତେ ଗୁଟେ ଲୋକ୍ ଭୋଟ, ଆମର ଭୋଟକେ କିଏ କିଣି ନେଇ ପାରେ। ଆପଣ ଯେନ୍ ଯାକେ ଭୋଟ ଦଉଛନ୍, ଆପଣଙ୍କର ସଚ୍ଚୋଟ ଲୋକକେ ଏକା ଭୋଟ ଦେବାର୍ ଲାଗି ଚେଷ୍ଟା କରନ୍। ଆର୍ ସେ ଭିତରୁ ନିର୍ବାଚନ କମିଶନର ତରଫରୁ ଯାହାକି ଆପଣଙ୍କର ଲାଗି କେନ୍ କେନ୍ ସୁବିଧା ମନ ଦେଇଛନ୍, ସେ ସବୁ ମୁଇଁ ଆପଣକେ ଜଣାଇ ଦଉଛେଁ। ତାର୍ ସଙ୍ଗେ ସଙ୍ଗେ ଆଜ୍ଞା, ଘରେ ବସିକରି ଆପଣମାନେ ଦେଖିପାରବେ ଯେ ଆପଣଙ୍କର ବୁଥରେ କେତେ ଜଣ ଏବେ ଧାଡ଼ିରେ ଅଛନ୍, କାଁ କାଣା ଅଛେ, ସବୁ ଡିଟେଲ ପୁରା ଗୁଲା ଗୁଲା କହିଦେମି। ପୁରା ଆପଣମାନେ ଚନା ଭାଜଲା ବାଗି ଭାଜି ଦେବେ ଆର୍ ଦାଁତେ ପକେଇଦେଲେ ଟଣମ ଟଣମ କରବା, ହେନ୍ତା ମୁଇଁ ଗ୍ୟାରେଣ୍ଟି ଦେଇକରି କହିବି ଆଜ୍ଞା। ମୋଦି ସରକାର ଗ୍ୟାରେଣ୍ଟି ବୋଲସନ୍, ବିଜେଡି ସରକାର ଗ୍ୟାରେଣ୍ଟି, କଂଗ୍ରେସ ସରକାର ଗ୍ୟାରେଣ୍ଟି, ଆମର ଚ୍ୟାନେଲ ବାଲେ ବି ଆମେ ବି କମ୍ ନେଇ ସେ ଆଜ୍ଞା, ଆମେ ବି ଗ୍ୟାରେଣ୍ଟି ଦେଇକରି ଭିଡିଓ ବନଉଛୁଁ ଆଜ୍ଞା। ଆପଣ ପୁରା ଦେଖୁଥନ୍, ଶ୍ରଦ୍ଧା ହେଇକରି ଆରାମସେ ସବୁ କିଛି ଜାଣିପାରବେ, ହେତ୍କି ମୁଇଁ ଗ୍ୟାରେଣ୍ଟି ଦଉଛେଁ ଆଜ୍ଞା। ପହେଲା ଦେଖନ୍, ଇନର୍ ଲାଗି ଆପଣଙ୍କର ଲାଗି ବ୍ୟବସ୍ଥା କରାଯାଇଛେ, ଗୁଟେ ଆପ୍ଲିକେସନ୍ ଆପ୍ଟେ କରାଯାଇଛେ। ସେ ଆପ୍ଲିକେସନ୍ ଆପଣମାନେ କେନ୍ତା କରି ୟୁଜ୍ କରବେ, ପୁରା ସମ୍ପୂର୍ଣ୍ଣ ଅପଡେଟ୍ ମୁଇଁ ପୁରା ଜଣାଇ ଦଉଛେଁ, ପୁରା ଗୁଲା ଗୁଲା ଦେଖିଦେବେ। ତାର୍ ଆଗରୁ ଆମ ଚ୍ୟାନେଲ୍କେ ନୂଆ କରି ଭିଜିଟ୍ କରୁଥିବେ ବୋଲେ, ସବସ୍କ୍ରାଇବ୍ ଗୁଟେ ଶ୍ରଦ୍ଧା ହେଇକରି କରିଥିବେ ବୋଲେ, ଯେତେବେଲେ ଯେନ୍ ଅପଡେଟ୍ ଆସବା ଆରାମସେ ଦେଖବାର୍ ଲାଗି ପାଇପାରବେ ଆଜ୍ଞା। କେତେ ସୁନ୍ଦର ଭାବରେ ଆପଣମାନେ ଜାଣବାର୍ ଲାଗି ପାଇପାରବେ। ଏଥିର୍ ଲାଗି ଦେଖନ୍, ଆପଣଙ୍କର ମୋବାଇଲର ପ୍ଲେ ଷ୍ଟୋରକେ ପଲେଇ ଆସବେ। ପଲେଇ ଆସିକରି ଆପଣମାନେ କାଣା ଲେଖବେ ନା, ଇନେ ଲେଖବେ ଆଜ୍ଞା, ଆପଣଙ୍କର ପ୍ଲେ ଷ୍ଟୋରରେ ମୁଇଁ ଆପଣଙ୍କର ସାମନାରେ ଲେଖି ଦଉଛେଁ, ଟିକେ ସୁବିଧା ହେବା, ଟିକେ ଦେଖୁଥନ୍। ମୋ BOOTH, ବାସ୍, ମୋ ବୁଥ୍, ବାସ୍ ଏତ୍କି ଲେଖିକରି ମୋବାଇଲରେ ସର୍ଚ୍ଚ କରିଦିଅନ୍। ସର୍ଚ୍ଚ କରି ସାରିଲା ପରେ ମୋ ବୁଥର ଗୁଟେ ଆସିଯାଉଛି। ଦେଖନ୍, ଇ ଆପ୍ଲିକେସନ୍ ଅଲଗା ଆପ୍ଲିକେସନ୍ ମାନକେ ଟୋଟାଲ ଆପଣମାନେ ୟୁଜ୍ ନାଇଁ କରବେ, ଆର୍ ଇ ଆପ୍ଲିକେସନ୍କେ ଆପଣ ଦେଖବାର୍ ଲାଗି ଚେଷ୍ଟା କରବେ। ବାସ୍, ଇନେ ମୁଇଁ ଯେନ୍ତା ବତଉଛେ ଆପଣ ହେନ୍ତା ହିସାବେ ଦେଖନ୍। ଆର୍ ଇ ଆପ୍ଟା ମୁଇଁ ଆଗରୁ ଯେହେତୁ ବ୍ୟବହାର କରି ସାରିଲି, ସବୁ କଲା ପରେ, ଡେମୋ ସବୁ ବନେଇ ସାରିଲା ପରେ ଏକା ମୁଇଁ ଏଇଟା ଆପଣଙ୍କୁ ଡେମୋ ଟିକେ ଦେଇ ଦଉଛେଁ, ଯେନ୍ଟା କି ଆପଣଙ୍କୁ ଜାନବାର୍ ଲାଗି ଟିକେ ସୁବିଧା ହେବା। ମୋ ବୁଥ୍ ଆପ୍ଲିକେସନ୍କେ ଆପଣ ଡାଉନଲୋଡ୍ କରିଦିଅନ୍। ତାପରେ ଆଜ୍ଞା ଏଇ ଓପନ୍ ଅପସନ୍ରେ ଆପଣମାନେ ଓପନ୍ କରବେ। ଆପଣ ଭିଡିଓ ଦେଖୁଥନ୍, ତାପରେ ସବୁ କିଛି ଜାଣବେ, ହରବର ନେଇ ହନ୍, କାଁ ଯେ ଭୋଟ ଦେବା ଆଗରୁ ଟିକେ ଦେଖିଦିଅନ୍। ତାପରେ ଓପନ୍ ଅପସନ୍ରେ ଆପଣମାନେ କ୍ଲିକ୍ କରବେ। ଓପନ୍ରେ ଯେତେବେଲେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ଆସିଯିବା, ଯେନ୍ଟା କି ପୁରା ଅତି ସହଜ ମାତ୍ରାରେ ଆଜ୍ଞା। ଦେଖନ୍, ପହଲା ଗୁଟେ ଅପସନ୍ ରହିଗଲା, ଯେନ୍ଟା କି ଆପଣଙ୍କ ନିର୍ବାଚନ ମଣ୍ଡଳୀ ଚୟନ କରନ୍ତୁ। ଆପଣଙ୍କର ନିର୍ବାଚନ ମଣ୍ଡଳୀ ବୋଲେ ଜାଣିଥିବେ, ଆପଣଙ୍କର ବୁଥର ତ ନାଁ ଅଲ୍ ସେ ଆପଣ ନିର୍ବାଚନ ମଣ୍ଡଳୀ ଯେନ୍ଟା ଥିବା, ସେଟା ସିଲେକ୍ଟ କରିଦେବେ ଇନେ। ବାସ୍, ଇ ଜାଗାରେ ସିଲେକ୍ଟ କରବେ। ତ ଇଟା ଗୁଟେ କଥା ଧ୍ୟାନ ଦେଇଥନ୍, ଯେତେବେଲେ ଯେନ୍ ସମୟାନେ ଭୋଟ ଚାଲୁଥିବା, ସେ ସମୟ ଭିତରେ ଇଟା ମାନେ ସବୁ ନିର୍ବାଚନ ମଣ୍ଡଳୀ ମାନେ ସବୁ ଅପଡେଟ୍ ହେବା। ଏବେ ଚାର୍ ପାଞ୍ଚଟା ଅପଡେଟ୍ ହେଇ ସାରିଲାନା। ଆପଣଙ୍କର ଡେମୋ ଲାଗି ମୁଇଁ କହିଦଉଛେ, ଆପଣ ଯେନ୍ ଏରିଆର, ଯେନ୍ ଜିଲ୍ଲାରୁ ଦେଖୁଛନ୍, ସେ ଜିଲ୍ଲାରୁ ନିହାତି ଆପଣଙ୍କର ଜିଲ୍ଲା ଯେନ୍ ଦିନେ ଭୋଟ ହେବା, ସେ ଦିନେ ଏକା ଇଟା ମାନେ ଅପଡେଟ୍ ହେଇତେଲ୍ ଆସବା ଆଜ୍ଞା। ତାପରେ ମୁଇଁ ଗୁଟେ ଦେଇଦଉଛେ, ମନ ଇଚ୍ଛା ଗୁଟେ ଦେଇଦଉଛେ ଆପଣ ଡେମୋ ଲାଗି। ସମଝଦାର ଆଦମୀକେ ଇଶାରା କାଫି, ଠିକ୍ ସେ ଭଳିଆ ଆପଣ ବୁଝବା ଲୋକକେ ଟିକେ ଝଲକ ଦେଖିଦେଲେ କାଫି ନା ଆଜ୍ଞା, ଅଧିକ କିଛି ଗୁନ୍ଦଲେ ହେବାର ନାଇଁ ନା। ତାପରେ ଦେଖନ୍, ଇନେ ଆପଣଙ୍କର କ୍ୟାପଚା କୋଡ୍ଟା ଭରି ଦେବେ। ଇ କ୍ୟାପଚା କୋଡ୍ଟା ଭରି ଦି ସାରଲା ପରେ ଇନେ ଏକା କଥା କଲିଆ ହେବା, ସବମିଟ୍ ଅପସନ୍ରେ ଆପଣମାନେ ଟିକେ ସବମିଟ୍ କରିଦେବେ। ବାସ୍, ଇନେ ମୋରଟା କ୍ୟାପଚା କୋଡ୍ ଭୁଲ ହେଲା, ଆର୍ ଥରେ ମତେ କ୍ୟାପଚା କୋଡ୍ ଦେବା ପଡ଼ବା ବୁଆରେ। ତାପରେ ଦେଖନ୍, ଏଇ ଭଳିଆ ଇଣ୍ଟରଫେସ୍ଟା ପଳେଇ ଆସଲା, ଯେନ୍ଟା କି ଆପଣଙ୍କର ଅତି ସହଜ ଲାଗେ ଆଜ୍ଞା। ଗୁଗଲ ମାନଚିତ୍ର ଆପଣଙ୍କ ମତଦାନ କେନ୍ଦ୍ରକୁ ସଠିକ୍ ମାର୍ଗ ପାଇବାକୁ ମତଦାନ କେନ୍ଦ୍ରକୁ ମାର୍ଗ ବଟନ୍ ଉପରେ କ୍ଲିକ୍ କରନ୍ତୁ ବୋଲି କୁହାଯାଉଛେ। ମାନେ ସାଫ ସାଫ କଥା ହେମୁ, ଆପଣ ଯେନ୍ ଗାଁରେ ଆପଣ ରହୁଛନ୍, ଆପଣଙ୍କର ଯେନ୍ ବୁଥ୍ ଅଛେ ଆଜ୍ଞା, ସେ ଜାଗାରେ ଇନେ ଟିକେ ଲେଖା ହେଇଛେ। ଇନେ ଆପଣ ଦେଖିଦେବେ। ଆପଣ ଏଇ ଭଳିଆ ନେହେଲେ ଆପଣ ସର୍ଚ୍ଚ କରବା ଲାଗି ବି କହୁଛେ। ତ ଯେନ୍ ସମୟରେ ଆପଣଙ୍କ ଭୋଟ ହଉଥିବା, ସେ ଟାଇମ୍ରେ ଆପଣ ଯେନ୍ ଦିନେ ଭୋଟ ଅଛି, ସେ ଦିନେ ଆପଣ ସବୁ ଅପଡେଟ୍ ହେଇଯିବା ଦିନେ ଆଗରୁ। ତ ଏଇ ଜାଗାରେ ଆପଣମାନେ ସର୍ଚ୍ଚ କରିଦେବେ ଆଜ୍ଞା। ମୁଇଁ ଖାଲି ଡେମୋ ଲାଗି ଦେଇ ଦଉଛେ, ଆପଣ ଖାଲି ଦେଖି ନଉଥନ୍, ଆରାମସେ ଜାଣିପାରୁଥିବେ। ତାପରେ ଅଛି ଆଜ୍ଞା, ଦେଖନ୍, ଇ ଟାଇପ୍ର ପଲେଇ ଆସଲା ପରେ ଆଉ ଗୁଟେ ସୁବିଧା ଦେଲା ଇନେ, ମତଦାନ କେନ୍ଦ୍ରକୁ ମାର୍ଗ। ଇଟା ଗୁଟେ କଥା ବି ଆପଣ ଧ୍ୟାନ ଦେଇଥନ୍। ମତଦାନ କେନ୍ଦ୍ରକୁ ମାର୍ଗ ଉପରେ ଆପଣମାନେ କ୍ଲିକ୍ କରବେ। ଇନେ ଯେତେବେଲେ କ୍ଲିକ୍ କରୁଛନ୍, ଆପଣ ଗାଁରେ ଯେନ୍ ଜାଗାରେ ଆପଣ ଭୋଟ ଦଉଛନ୍, ସେ ଅଞ୍ଚଳର କାଣା ହେବା ନା ଫଟୋଟା ଇନେ ଆପଣଙ୍କର ମେନସନ୍ ହେଇଯିବା ଆଜ୍ଞା। ଇ ତଲ୍ ସାଇଡ଼୍ରେ ଆପଣଙ୍କର ଫଟୋ ଆସବା। ଇ 3D photo ଆପଣ ଭୋଟ ଦେବା ସମୟରେ ଯେନ୍ ଯେନ୍ ଜାଗା ସେନ ଲୋକେସନ୍ର ଫଟୋ ମାନେ ଅପଲୋଡ଼ ହେଇଥିବା, ସେ ଜାଗାରେ ଆପଣମାନେ ଦେଖବା ଲାଗି ପାଇପାରବେ। ଆର୍ ତାର୍ ସଙ୍ଗେ ସଙ୍ଗେ ଯେନ୍ ଆପଣ ଲୋକେସନ୍ ଟ୍ରାକ୍ କରିଥିବେ, ଇ ଲୋକେସନ୍କେ ଦେଖବା ଦେଖୁନ୍ ଫଟୋ ବି ଇନେ ଦେଖିପାରବେ, କିମ୍ବା ଆପଣ 3D କରବା ଲାଗି ଚାହୁଁଛନ୍ ବୋଇଲେ ଆପଣ 3D ବି ଚେଞ୍ଜ କରି ପାରବେ। ଏନ୍ତା ହିସାବେ ଆପଣ କରବେ ବୋଇଲେ ବି ସେ ଲୋକେସନ୍ ମାନେ ସବୁ ଦେଖବା ଲାଗି ପାଇପାରବେ। ଏନ୍ତା ହିସାବେ ଆପଣମାନେ ନିଜର ମୋବାଇଲରେ ଚେକ୍ କରିଦିଅନ୍, ପ୍ରକୃତ ଆମେ କେନ୍ ଜାଗାରେ ଭୋଟ୍ ଦଉଛୁଁ। କାରଣ ଆଜିକାଲି ତ ଜାଣିଛନ୍ ଡିଜିଟାଲ ଯୁଗେ, ଆର୍ ଆପଣକେ ଆର୍ କାଏଁ କଥା ଲୁକା ଅଛି ଆର୍ ମୁଇଁ ଆର୍ କହିବି ତାଲ୍। ବାସ୍, ଏତ୍କି ଟିକେ ବେକ୍ କରିଦେମା। ବେକ୍ କରିଦେଇ ସାରଲା ପରେ ଆଜ୍ଞା ଦେଖୁନ୍, ଇନେ ଯେନ୍ଟା କି ଲେଖା ହେଇଛେ, ଆପଣଙ୍କ ଅଞ୍ଚଳରେ ଯେନ୍ ଭୋଟ୍ ଦେବା ସମୟରେ କେତେ ଜଣ ଏବେ ଅପଡେଟ୍ ଅଛନ୍ ଆଜ୍ଞା, ମାନେ କେତେ ଜଣ ଭୋଟ୍ ଦଉଛନ୍, ସେଟା ଆପଣ ଦେଖବା ଲାଗି ପାଇପାରବେ। ଇନେ କାଣା ବେନିଫିଟ୍ ହେଲା ନା, ଆପଣ ଦେଖୁନ୍, ଯେତେବେଲେ ଭୋଟ୍ ଦେଇ ଯାଉଛନ୍, ସେ ସମୟରେ ଏଖା ମାଡ଼େ 100-200 ଲୋକ୍ ଏଖା ମାଡ଼େ ପଲେଇ ଯିବେ, ଘଣ୍ଟା ଘଣ୍ଟା ଜୁଗବେ, ଖା ନାଇଁ ପିଆ ନାଇଁ, ଭୁକେ ଆଁ ଫାରିକି ଜୁଗିଥିବେ, କାପକୁଡ଼ୁ ହେଇ କରି। ତ ସେଥିର୍ଲାଗି ସରକାର ଆପଣ ଲାଗି ବ୍ୟବସ୍ଥା କରିଛନ୍। କେତେ ଲୋକ୍ ଆପଣମାନେ ଭୋଟ୍ ଦଉଛନ୍, ସେଟା ଆପଣ ଦେଖିକରି ଆପଣ ନିଜର ସୁବିଧା ହିସାବେ ଯାଇକରି ଭୋଟ୍ ଦେଇକରି ପଲେଇ ଆସବେ। ସେଟା ଗୁଟେ ସୁବିଧା ଏ, ମାନେ ଘରେ ବସିକରି ଦେଖୁନ୍, ଏତ୍କି ସୁବିଧା ଆପଣମାନେ ବେନିଫିଟ୍ ପାଉଛନ୍। ଭଲେ ଚ୍ୟାନେଲ୍ ସବସ୍କ୍ରାଇବ୍ କରିଥିବେ ବୋଇଲେ ସିନା ଏନ୍ତା ସୂଚନା ମାନେ ପାଇବେ ଆଜ୍ଞା। ଆର୍ ଆପଣ ଜାଣିଛନ୍, ଆମର ଯେତ୍କି ବି ବୁଥ୍ ମନକେ ଏବେ ଯେନ୍ ଭୋଟ୍ ମନ ଚାଲିଛେ, ସବୁ ଜାଗାରେ CC camera ଗୁଟେ ଗୁଟେ ଲାଗିଛେ। ଆର୍ CC camera ନେଖା ଯେନ୍ଟା କି ଅପଲୋଡ଼ ଚାଲିଛେ, ତାର୍ ସଙ୍ଗେ ସଙ୍ଗେ ଆପଣ ଗାଁର ଯେନ୍ BLO ଆଜ୍ଞା ଆମର ରହୁଛନ୍, ସେମାନେ ଇଟାକେ ମନିଟରିଂ କରବେ, ମାନେ ଅପଡେଟ୍ କରବେ, କେତେ ଜଣ ଭୋଟ୍ ଦଉଛନ୍, କେତେ ଲୋକ୍ ଗଲେନ ଆର୍ କେତେ ଲୋକ୍ ଲାଇନ୍ରେ ଲାଗିଛନ୍, ଏନ୍ତା ସବୁ ଡିଟେଲ୍ ଆପଣଙ୍କର ଗାଁର ଯେନ୍ BLO ଥିବେ, ସେମାନେ ଇଟାକେ ଅପଡେଟ୍ କରାତେ ନଉଥିବେ ଆଜ୍ଞା। ଇନେ ଯେନ୍ଟା କି ଦେଖିପାରୁଥିବେ, ଇନେ 20, 25, 50 ଦଉଛେ, ଏନ୍ତା ହିସାବେ ଯେନ୍ ଭୋଟ୍ ଦେଲା ଦିନ ପୁରା ତାର୍ ସଂଖ୍ୟାଟା ଆସୁଥିବା। ଏବେ ଯେନ୍ଟା କି ଟିକେ ଷ୍ଟପ୍ ଅଛେ। ତାପରେ ରହେଲା ଆଜ୍ଞା, ଏବେ ଆପଣଙ୍କର ପ୍ରଶ୍ନ ଉଠୁଥିବା, ଆପଣଙ୍କର ପଞ୍ଚାୟତର BLO କେନ୍ ଅଛେ, ଆପଣଙ୍କର ବୁଥର ଜାନବା ଲାଗି ହେଲେ କେନ୍ତା କରା ପଡ଼ବା? ସେନର୍ ଲାଗି ବି ଇନର୍ ଲାଗି ବ୍ୟବସ୍ଥା କରାଯାଇଛେ। ଦେଖୁନ୍, ଇନେ ଯେନ୍ଟା କି ଲେଖା ହେଇଛେ ତଲେ, ଯଦି ଆପଣଙ୍କ ମତଦାନ ବୁଥ ବିବରଣୀ ଜାଣିନାହାନ୍ତି, ତେବେ ଏଠାରେ କ୍ଲିକ୍ କରନ୍ତୁ ବୋଲି କହୁଛେ। ତ ଇନେ ଆପଣକେ କାଏଁ କଥା ଡେରି କର୍ମା, ଇନେ କ୍ଲିକ୍ କରିଦେମା। ଇନେ ଯେତେବେଲେ ଆମେ କ୍ଲିକ୍ କରିଦଉଛୁଁ, ତାପରେ ଦେଖୁନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ଗୁଟେ ପଲେଇ ଆସ୍ବା। ଇନେ ପଲେଇ ଆସ୍ଲା ପରେ ଦେଖୁନ୍, ଆପଣଙ୍କର ମୋବାଇଲରେ ଗୁଟେ ଲେଖା ହଉଛେ EPCI number. ମନେ ରଖୁନ୍, EPCI number ବୋଇଲେ କାଣା ନା, ଆପଣ EPCIର ନମ୍ବର ହଉଛେ ଯାହାକି ଭୋଟର ID କାର୍ଡ଼ର ନମ୍ବର। ଆପଣଙ୍କର ନିହାତି ଭାବରେ ଥିବା, ରସିଦ ମାନେ ଦେଇଥିବେ ଆପଣଙ୍କ ଗାଁରେ, ତ ସେ ଭୋଟର ID ନମ୍ବରଟା ଆପଣ ଇନେ ଲେଖିଦେବେ। ହେଟା ଲେଖିଦେଇ ସାରଲା ପରେ ଦେଖୁନ୍, ଇନେ କାଣା ଇ କ୍ୟାପଚା କୋଡ଼ଟା ଭରି ଦେଇକରି ଆପଣ ଭରିଦେବେ। ଆର୍ ଇନେ ଯେନ୍ଟାକି ଦେଖୁନ୍, ଆପଣଙ୍କର ସର୍ଚ୍ଚ ଅପସନ୍ ଉପରେ ଆପଣ ସର୍ଚ୍ଚ କରିଦେବେ। ମନେ ଇ କ୍ୟାପଚା କୋଡ଼ଟା ଭରି ଦିଅନ୍, ସର୍ଚ୍ଚ ଅପସନ୍ ଉପରେ କ୍ଲିକ୍ କରିଦେଲା ପରେ ଆପଣଙ୍କର ଯେନ୍ BLO ଆଜ୍ଞା ମାନେ ଅଛନ୍, ତାଙ୍କର ନାଁ ଗାଁ ସବୁ ଡିଟେଲ୍ ପଲେଇ ଆଇବା, ତାଙ୍କର କଣ୍ଟାକ୍ଟ ନମ୍ବର ମାନେ ବି ପଲେଇ ଆଇବା ଆଜ୍ଞା। ଆପଣମାନେ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, ଯେନ୍ଟାକି ତାଙ୍କର BLO ଦେଇଛେ, EO ଦେଇଛେ, ଏନ୍ତା ବିଭିନ୍ନ ପ୍ରକାର ଯେତେ ବି ଲୋକ୍ ରହୁଛନ୍ ଆପଣଙ୍କର ବ୍ଲକର, ଯେନ୍ ଆପଣ ବୁଥରେ, ସେମାନଙ୍କର ନମ୍ବରଟା ଆପଣମାନେ ଦେଖବା ଲାଗି ପାଇପାରବେ। ତ ଇନେ ଯେନ୍ଟାକି ତାଙ୍କର ନାଁ, BLOର ନାଁ, EOର ନାଁ, ତାଙ୍କର ମୋବାଇଲ ନମ୍ବର ସବୁ ଡିଟେଲ୍ ଦେଇଛେ। ଆପଣମାନେ ଏନ୍ତା କରି ବାହାର କରି କରି ନିଜର ମୋବାଇଲରେ ବାହାର କରିଦିଅନ୍ ଆରାମସେ। ଯଦି କୌଣସି ଡାଉଟ୍ ଅଛେ, ଆପଣ BLO ସହିତ ଯୋଗାଯୋଗ କରିପାରବେ। ତାର ସଙ୍ଗେ ସଙ୍ଗେ ଦେଖୁନ୍, ଆପଣ ଯେତେବେଲେ ଭୋଟ୍ ଦେଇ ଯାଉଛନ୍ ଆଜ୍ଞା, ଭୋଟ୍ ଦେଇ ଗଲା ସମୟରେ ଆପଣଙ୍କର ଲାଗି ପାଏନ୍ର ବ୍ୟବସ୍ଥା କରାଯାଇଛେ, ମେଡ଼ିସିନର ବ୍ୟବସ୍ଥା କରାଯାଇଛେ, ଆଉ ବିକଲାଙ୍ଗ ଆଜ୍ଞା ମାନେ ଅଛନ୍, ଆଉ ବୃଦ୍ଧା ବୃଦ୍ଧି, ବୁଢ଼ା ବୁଢ଼ୀ ଆଜ୍ଞା ମାନେ ଅଛନ୍, ତାଙ୍କର ଲାଗି ବି ହ୍ୱିଲ୍ ଚେୟାରର ବ୍ୟବସ୍ଥା ଅଛେ, ପରିବହନର ବ୍ୟବସ୍ଥା ଅଛେ। ମାନେ ଯେନ୍ ଆଜ୍ଞା ମାନେ ବିକଲାଙ୍ଗ ଅଛନ୍, ବୁଢ଼ା ବୁଢ଼ୀ ଅଛନ୍, ତାଙ୍କର ଲାଗି ସରକାର ତରଫରୁ ଗାଡ଼ିର ସୁବିଧା ଅଛେ, ଗାଡ଼ିରେ ନେଇଦେବେ ଆର୍ ଗାଡ଼ିରେ ଆନବେ ଆଜ୍ଞା। ତ ଏଇଟା ଥିଲା ଆପଣମାନଙ୍କର ଲାଗି ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି କମେଣ୍ଟରେ ଜଣାଲେ ମକେ ବି ଟିକେ ଭଲ୍ ଲାଗ୍ବା।